ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଇ ଡାଲିଆ ପ୍ଲାଣ୍ଟର କେୟାର କେନ୍ତା କରି ବର୍ତ୍ତମାନ ସମୟରେ ନେଲେ ଆଗକେ ଆମର ଡାଲିଆ ଗଛରେ ବହୁତ ବଢିଆ ସେ ଫ୍ଲାୱରିଂ ହେବା, ତାର ଉପରେ କେତେଟା ଟିପ୍ସ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ପୁରୁଣା ଡାଲିଆ ପ୍ଲାଣ୍ଟଟେ, ଯେନ୍ଟା କି ଗଲା ବର୍ଷରଟା। ଡାଲିଆ ଗଛ ତ ପ୍ରାୟ ନର୍ସରୀରେ ନଭେମ୍ବର ଡିସେମ୍ବର ହେଲେ ଯାଇକରି ମିଲସି, ବାକି ଇଟା ଯେହେତୁ ଗୁଟେ ପୁରୁଣା ଗଛ, ଗଲା ବର୍ଷରଟା, ସେଥିର୍ଲାଗି ଇଟା ଏହେଦେ ଏବେଠୁ ପୁରା ଫୁଲ ଆସବାରଟା ଷ୍ଟାର୍ଟ ହେଇଗଲାନ। ବାକି ବର୍ଷା ଦିନ ଲାଗି ଦେଖୁନ୍, ପୁରା କେଡେ କେଡେ କିଡା ଇ ଗଛରେ ହେଇଗଲାନ। ଆକ୍ଚୁଆଲି ଇଟା ଗୁଟେ ପ୍ରଜାପତିଟେ, ପ୍ରଜାପତିର ପ୍ୟୁପା ଆମେ ଯେନ୍ କହେସୁଁ, ଏଟା ବଡ ହେଲା ପରେ ପ୍ରଜାପତି ହେବା। ଏଟାକେ ଯଦି ଆମେ ମାରିଦେମା ବେଲେ ଆଉ ପ୍ରଜାପତି ହେଇ ନାଇଁ ପାରେ। ତ ମୁଇଁ ମାରବାକେ ନାଇଁ ଚାହେଁବାର୍, ଆଉ ପତ୍ରରୁ କାଢବାକେ ଚାହିଁଲି ଯେ ମତେ ଟିକେ ଡର ଲାଗଲା, କାଢି ବି ନାଇଁ ପାରିଲି। ତ ମୁଇଁ ଡାଳକେ ଏକା କାଟି ଦଉଛେଁ, ଏଟାକେ ଗୁଟେ ତାର ଭଲ ଜାଗାରେ ରଖିଦେମି, ଯେନ୍ତା କି ସେ ନାଇଁ ମରେ, ବଞ୍ଚି କରି ରହିଯିବା। ଏନ୍ତା ପୋକା ମାନଙ୍କୁ ମାରିଦେଲେ ପ୍ରଜାପତି ହେଇ ନାଇଁ ପାରେ, ଆର୍ ପ୍ରଜାପତି ଯଦି ନାଇଁ ହେଲା ବଏଲେ ବଗିଚାରେ ପରାଗ ସଂକ୍ରମଣ ବି ହେଇ ନାଇଁ ପାରେ। ତ ଆମର ବଗିଚାରେ ଯଦି ଏନ୍ତା ପ୍ରଜାପତିର ପ୍ୟୁପା ମାନେ ଅଛେ, ତ ଆମେ କେବେ ବି ସେମାନଙ୍କୁ ନାଇଁ ମାରୁ, ଆଉ ସେମାନେ ଯେନ୍ତା ବଞ୍ଚି ରହିବେ ସେନ୍ତା ଜାଗାରେ ହିଁ ରଖିଦେବାଟା ଭଲ୍। ବଗିଚାର ପତ୍ର ଖାଇଦେଲେ ଖରାପ ଲାଗ୍ସି ବି, ଆମର ଗଛ ପୁରା ଖରାପ କରିଦେବେ। ଏମାନେ ପୁରା ଗୁଟେ ରାତି ଭିତରେ ବହୁତଟେ ପତ୍ର ଖାଇଦେସନ୍। ତ ଏମାନଙ୍କୁ ନାଇଁ ମାରି କରି ରଖିଦେମା ଅଲଗା ଜାଗାରେ। ପୃଥିବୀରେ ସବୁ ଜୀବଜନ୍ତୁକେ ଭଗବାନ ବଞ୍ଚବାର ଅଧିକାର ଦେଇଛନ୍। ଆମେ ଯଦି ଏମାନଙ୍କୁ ମାରିଦେମା ବଏଲେ ନିଜେ ହିଁ ପାପୀ ହେମା। ତ ହେଥିର୍ଲାଗି ଏନ୍ତା ପୋକାମାନଙ୍କୁ କେବେ ବି ନାଇଁ ମାରୁ। ଏଇ ଗଛଟା ଆମର ଗଲା ବର୍ଷର ଗଛ ଯେହେତୁ, ଏହେଦେ ପୁରା କେତେଟେ ଡାଳ ହେଇକରି ସବୁ ଡାଳରେ ପୁରା ବହୁତଟେ କଢ ମାନେ ବି ଆସିଗଲାନ। ଗଲା ବର୍ଷ ମୁଇଁ ନର୍ସରୀରୁ 50 ଟଙ୍କାରେ ଏଇ ଗଛଟା କିଣିଥିଲି, ଆଉ ସେଟା ଦୁଇଟା କିଣିଥିଲି। ଗୋଟେ ଗଛ ଖରା ଦିନେ ଖରାପ ହେଇଗଲା, ଆଉ ଗୋଟେ ଗଛ ବଞ୍ଚି ପାରିଲା। ତ ଯେହେତୁ ଖରା ଦିନରୁ ଏଇଟା ବଞ୍ଚି କରି ଥିଲା, ବର୍ଷା ପାଉନ୍ ସାରିକି ବଢବାରଟା ଷ୍ଟାର୍ଟ ହେଇଗଲା, ଆଉ ଏହେଦେ ପୁରା ଏତେ ବଡ ହେଇକରି ପୁରା କେତେ ବଡ ଲମ୍ବା ହେଇଗଲାନ, ସବୁ ଡାଳରେ ପୁରା ପତ୍ର ମାନେ ହେଇକରି ଡାଳରେ କଢ ବି ଆସିଗଲାନ। ତ ଏଇ ପୁରୁଣା ପତ୍ର ଯେନ୍ ଜାଗାରେ ନୂଆ କଢ ମାନେ ବାହାରିଲାନ, ସେ ପତ୍ର ମାନଙ୍କୁ ଆମେ କାଟିଦେବାଟା ବଢିଆ। ବେଶୀ ପତ୍ର ଥିଲେ କଢ ଠିକ ସେ ଗ୍ରୋଥ କରି ନାଇଁ ପାରେ, ଫୁଲ ଫୁଟବାରେ ପ୍ରୋବ୍ଲେମ ହେସି ଆର୍ ଫୁଲର ସାଇଜ ବି ବଡ ହେଇ ନାଇଁ ପାରେ। ସେଥିର୍ଲାଗି ଯେତେ ବଡ ବଡ ପତ୍ର ଅଛେ ଆମେ ଗଛରୁ କାଟିଦେମା, ଖାଲି ଛୋଟ ଛୋଟ ପତ୍ର ମାନେ ରଖିଦେମା। ଦେଖୁନ୍, ପୁରା ସବୁ ଡାଳରେ ଦୁଇ ଦୁଇଟା ଡାଳ ଫେର ବାହାରିଛେ ସବୁ ପତ୍ର ଜାଗାରେ, ଆଉ ସେନୁ ଫେର ନୂଆ ନୂଆ କଢ ମାନେ ବାହାରି ଗଲାନ। ତ ଏନ୍ତା କରି ରଖିଦେମା ବେଲେ, ଆମେ ପତ୍ର ସବୁ କାଢିଦେମା ବେଲେ କଢ ଠିକ ସେ ଗ୍ରୋଥ କରି ପାରବା ଆଉ ଫୁଲ ବି ଠିକ ସେ ଫୁଟି ପାରବା। ଇ ଗମଲାରେ ଗୁଟେ ନ ଗଛ ଥିଲା, ବାକି ତାର ତଳୁ ପୁରା ଆହୁରି ତିନି ଚାରିଟା ଡାଳ ବାହାରି ପଡଲାନ, ଯେନ୍ଟା କି ଆମେ କାଟି କରି ନୂଆ ନୂଆ ପ୍ଲାଣ୍ଟ ବି ରେଡି କରି ପାରମା। ଏଟା ପୁରା କେନ୍ତା ଠିକ ସେ ସୂର୍ଯ୍ୟ କିରଣ ନାଇଁ ପାଇ ପାରୁଥାଇ ବୋଲି ପୁରା ବଙ୍କା ହେଇଯାଇଛେ। ତ ଏଟାକେ ଆମେ ଯଦି ଗମଲାରେ ରଖମା ବେଲେ ଠିକ ସେ ବଢି ନାଇଁ ପାରେ, ଛା ଠିକ ରେ ନାଇଁ ବଢଲେ ଫୁଲ ବି ଠିକ ସେ ଆସି ନାଇଁ ପାରେ। ଏଟାକେ ଆମେ କାଟି ଦେଇକରି ଏଟାକେ ଫେର ଘାଏ ନୂଆ କରି ଲଗେଇଦେମି, ରିପଟ କରିଦେଲେ ଏଟା ପୁରା ଛାଟ ସେ ବଢି ପାରବା ଆଉ ସେଥିରେ ଭଲସେ ଫୁଲ ଆସବା। ଯଦି ଗମଲାରେ ଏନ୍ତା ହେଇକରି ରହିଯାଇଥିତା ବେଲେ ଏଥିରେ ଫୁଲ ଫୁଟି ନାଇଁ ପାରଥିତା, କେନ୍ତା ବଙ୍କା ହେଇଯାଇଛେ ଦେଖୁନ୍। ବେଲେ ଏଟା ଯଦି ଛାଟ ସେ ଆମକୁ ବଢବାର୍ ଲାଗି ହେଲେ ତାକେ ଟିକେ ଭଲସେ ଜାଗା ଦରକାର। ସେମ୍ ଗମଲାରେ ଏକା ଏଟାକେ ଲଗେଇ ଦଉଛେଁ। ଏଟା ଯେହେତୁ ବଡଟେ ଗମଲା, ଏନ ଲଟକି କରି ନାଇଁ ରହିଲେ ବି କିଛି ନାଇଁ ହୁଏ। ଏଥିରେ ଏନ୍ତା କରି ଏକା ଲଗେଇଦେଲେ ବି ଏଟା ବହୁତ ବଢିଆ ସେ ରହିଯିବା ଆଉ ଏଥିରେ ଫେର ଫୁଲ ଫୁଟି ପାରବା। ଖାଲି ସୂର୍ଯ୍ୟ କିରଣ ଭଲସେ ନାଇଁ ପାରୁଥାଇ ବୋଲିକି ଏଟା ଏନ୍ତା ହେଇଯାଇଥିଲା, ବଙ୍କା ହେଇଯାଇଥିଲା। ଇଆଡେ ଯଦି ଭଲସେ ଲଗେଇଦେଲେ ଫେର ସୂର୍ଯ୍ୟ କିରଣ ଠିକ ସେ ପାଇବା ବେଲେ ଏଟା ବହୁତ ବଢିଆ ସେ ଫେରି ବଢି ପାରବା ଆଉ ଏଥିରେ ଫେର ଫୁଲ ଆସି ପାରବା। ଆମେ ଚାହିଁଲେ ଏଇ ଗମଲାରେ ପୁରା ଏଟାକେ ରଖି ବି ପାରମା, ନହେଲେ ଆଉ କେତେ ଦିନ ପରେ ଯେତେବେଳେ ତାର ଚେର ବାହାରି ଆଇବା, ତାକେ ନେଇକରି ଅଲଗା ଜାଗାରେ ରିପଟ ବି କରି ପାରମା। ପୁରା ସିଙ୍ଗଲ କରି ରଖମା ବେଲେ ଗଛର ଗ୍ରୋଥ ଠିକ ସେ ହେଇ ପାରସି। ଏଦେ ମୋର ପାଖେ ସିଙ୍ଗଲ ଗମଲା ନାଇଁ ନ, ହେଥିଲାଗି ମୁଇଁ ଏଟାକେ ଇନ ଏକା ଲଗେଇ ଦଉଛେଁ। 2-4 ଦିନ ଆଗରୁ ଇନ ଆଉ ଗୁଟେ ଡାଳ ବି ଲଗେଇଥିଲି, ଦେଖୁନ୍ ତାର ପିକ ବି ଟିକେ ପୁରା ବହୁତ ବଢିଆ ସେ ଷ୍ଟ୍ରଙ୍ଗ ହେଇକରି ଏତକର ବଢି ପାରବା। ତାର ତଳ ପତ୍ର ମାନେ ମୁରଝେଇ ଗଲାନ, ଧୀରେ ଧୀରେ ଝଡି ଯିବା, ବାକି ଉପର ଟିପି ପତ୍ର ବଢଲାନ। ଆଉ ଯେନ୍ ଜାଗାରେ ମୁଇଁ ଏଇଟା ମାନେ କାଟି ଦେଇଥିଲି, ସେ ତାର ତଳେ ଏକା ନୂଆ ନୂଆ ଗ୍ରୋଥ ମାନେ ବି ଷ୍ଟାର୍ଟ ହେଇଗଲାନ। ଶୀତ ଦିନେ ଏଇ ଜାଗାରୁ ଫେର ବଢିଆ ସେ ବଢି କରି ଫୁଲ ଆସବାରଟା ଷ୍ଟାର୍ଟ ହେଇଯିବା। ଏ ନୂଆ ନୂଆ ପିକ ଫେର ବଢବା ଧୀରେ ଧୀରେ, ଆଉ ନଭେମ୍ବର ଡିସେମ୍ବର ବେଳକେ ଏଇ ଡାଳ ମାନେ ପୁରା ବଡ ବଡ ହେଇଯିବା, ଏଥିରେ ଫେର ଫୁଲ ଆସବାଟା ବି ଷ୍ଟାର୍ଟ ହେଇଯିବା। ଯଦି ଫୁଲ ନାଇଁ ବି ଆସଲା ତ ଏଇ ଡାଳ ସବୁ ରହିଯିବା, ନେକ୍ସଟ ସିଜନରେ ଆର ବର୍ଷ ଫେର ବହୁତ ବଢିଆ ସେଟା ବଢି ପାରବା ଆଉ ଫୁଲ ଫୁଟି ପାରବା। ଏଇ ଗୁଟେ ଜାଗାରୁ ଏକା ପାଞ୍ଚଟା ନୂଆ ଗ୍ରୋଥ ବାହାରିଛେ, ଯେନ୍ଟା ଦୁଇଟା ପୁରା ବହୁତ ବଡ ବଡ ହେଇଛେ ଆଉ ତିନିଟା ପୁରା ଛୋଟ ଛୋଟ। ତ ସେ ସାନ ତିନିଟାକେ ମୁଇଁ କାଟି କରି ଅଲଗା ସେପାରେଟ କରିଦେଇଛେ, ଆଉ ବଡ ଦୁଇଟାକେ ଛାଡି ଦେଇଛେ। ସେ ବଡ ଦୁଇଟାରେ କଢ ବି ଆସିଗଲାନ ଯେହେତୁ, ସେଟାକେ କାଟିଲେ ଖରାପ ହେବା, ଆଉ ସାନଟା ମାନେ ଯେହେତୁ ସାନ ସାନ ହେଇଛେ, ସେଟା ଆଉ କେତେ ଦିନ ଗଲେ ଠିକ ସେ ବଢି ହେବା, ଆଉ ସେଥିରେ ଫେର ଡିସେମ୍ବର ମାସ ବେଳକେ ଫେର କଢ ଆସବାଟା ଷ୍ଟାର୍ଟ ହେଇଯିବା। ପୁରୁଣା ଗଛ ଯେହେତୁ ବହୁତ ଜଲଦି କଢ ଆସବାଟା ଷ୍ଟାର୍ଟ ହେଇଗଲାନ। ଏଟା ଶୀତ ଦିନିଆ ଫୁଲ ଗଛ ଯେହେତୁ ନର୍ସରୀରେ ପ୍ରାୟ ନଭେମ୍ବର ଡିସେମ୍ବର ହେଲେ ଯାଇକରି ଏଇ ଗଛ ମିଲସି, ଆଉ ବହୁତ କଷ୍ଟଲି ବି ମିଲସି। ଫୁଲ ଫୁଟିଥିଲା ଡାଲିଆ ଗଛଟେ କିଣିଲେ 150ରୁ କମରେ ତ ବିଲକୁଲ ବି ନାଇଁ ମିଳେ। ତ ଆମେ ଏତେ ମହଙ୍ଗା ଦେଇକରି ନାଇଁ କିଣିକରି ଛୋଟ ଡାଲିଆ ପ୍ଲାଣ୍ଟ ଆଣିକରି ନିଜେ ଏକା ତାର କେୟାର ନେଇକରି ରଖମା, ଆଉ ସେଥିରେ ଯଦି ଫୁଲ ଫୁଟାମା ବୋଇଲେ ବହୁତ ବଢିଆ। ଆଉ ଗଛକେ ପୁରା ଯତ୍ନରେ ରଖିଦେମା ବୋଇଲେ ଏନ୍ତା ପୁରୁଣା ହେଇକରି ରହିଯିବା ବି, ଆଉ ଆର ବର୍ଷ ଆମକୁ କିଣବାକେ ବି ନାଇଁ ପଡେ। ଡାଲିଆ ପ୍ଲାଣ୍ଟ ବି ତାର ବଲ୍ବରୁ ହେସି ଆଉ ଫୁଲ ଯେନ୍ର ମଞ୍ଜିରୁ ବି ହେଇପାରସି। ତ ଆମେ ଯେନ୍ତା କରି ତାହାକେ ଯତ୍ନ କରିକି ରଖମା, ଯେନ୍ତା ନେକ୍ସଟ ସିଜନରେ ବି ଭଲସେ ରଖିପାରମା, ବେଲେ ଆମକୁ ପଇସା ଖର୍ଚ୍ଚା କରି କରି ଆଉ କିଣବାକେ ନାଇଁ ପଡେ। ଯଦି ପୁରୁଣା ଗଛ ଅଛେ ତ ବହୁତ ବଢିଆ, ନାଇଁନ ବଇଲେ ବି ଶୀତ ଦିନେ ଗୁଟେ ଘିନି କରି ରଖୁନ୍। ଇତାର ବହୁତ ଡିଫରେଣ୍ଟ କଲର ମିଲସି ଆଉ ବହୁତ ସୁନ୍ଦର ଲାଗ୍ସି ଫୁଲ ବି। ଯେନ୍ କଲରର ପ୍ଲାଣ୍ଟ ଆଣିକରି ଲଗାଲେ ବି ବହୁତ ବଢିଆ, ଆଉ ଯେତେ ବେଶୀ କଲରର କଲେକ୍ସନ ନିଜ ଗାର୍ଡେନରେ ରଖଲେ ସେତେ ବେଶୀ ଖୁସି ଲାଗ୍ସି। ମୁଇଁ ଭାବୁଛେଁ ଏ ଟିପ୍ସ ସବୁ ଆପଣ ମାନଙ୍କର ହେଲ୍ପରେ ଆସବା ବୋଲିକରି। ଆପଣ ମାନେ ବି ନିଜ ଡାଲିଆ ପ୍ଲାଣ୍ଟର କେୟାର ଏନ୍ତା କରି ନଉନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।